ସବକୁ ହ୍ୟାପି ମହାଶିବରାତ୍ରି। ଆଉ ଆପଣମାନଙ୍କର ଲାଗି ଆଗରୁ ଯେନ୍ ମୁଇଁ ବନେଇଥିଲି, ଆପଣମାନଙ୍କର ଯଦି ମନେ ଥିବା ଏଇଟା କି ଗେଟ୍ ଫୋର୍ଥ ସର୍ଭିସ ଫ୍ରି। କେହି ବି ଆମରନୁ ଯଦି ତିନିଟା any type of service, installation, gas charging, repairing, jet pump service, କିଛି ବି ତିନିଟା କରଉଛନ୍, ତ ଖାଲି ତାକର ଏସିରେ ଏଇଟା ଲଗା ହବା, ଯେନ୍ ଦିନ ଯିବେ ପିଲା କାମ କରି, ଡେଟ୍ ଦିଆ ହବା, ଆଉ ଗୁଟେ ତିନିଟା ଆମରନୁ କେନ୍ସି ବି ସର୍ଭିସ ନେଲା ପରେ ଗୁଟେ ୱାଟର ସର୍ଭିସିଂ, ଜେଟ୍ ପମ୍ପ ସର୍ଭିସିଂ ଆମର ଆଡୁ ଫ୍ରି ଦିଆ ହବା ବୋଲିକରି ମୁଇଁ ଏଇଟା ଗୁଟେ ବନେଇଥିଲି। ଆଉ ଆପଣମାନଙ୍କର ଆଡୁ ବହୁତ ବଢିଆ ରେସ୍ପନ୍ସ ମିଲଲା। ଇଭେନ୍ ଯେନ୍ ଦିନ ଆମର ଲକଡାଉନ ତ ନାଇଁ, କାଁ ବୋଲସନ୍, ଷ୍ଟ୍ରାଇକ୍ ଥିଲା, ହେ ଦିନ ଖାଲି ଗୁଟେ ରିଲ୍ ଛାଡ଼ଲି ଆର୍ ଏତ୍କିରି ଆପଣମାନଙ୍କର କଲ୍ ଆସଲା, ଭଲ ପାଇବାର ମିଲଲା ଯେ ଆମର ମଙ୍ଗଳବାର ଦିନ ତକର କାମ ପୁରା ଫିଲ୍ଅପ୍ ଅଛେ। ବର୍ତ୍ତମାନ ଯେ ବି କାମ ଲାଗି କହୁଛନ୍, ଆମେ ମଙ୍ଗଳବାର ପରେ ଯାଇକରି କରିପାରମୁ ବୋଲି କହୁଛୁ। ତ ଏତ୍କି ଭଲ ପାଇବାର ଦେବାର ଲାଗି ବହୁତ ବହୁତ ଧନ୍ୟବାଦ। ଆଉ ଯେହେତୁ ଆପଣମାନେ ଏତ୍କିରି ସପୋର୍ଟ କରୁଛନ୍, ଆପଣଙ୍କର ଲାଗି ଆମର ଏସିର କାମ ଏତ୍କିରି ଗ୍ରୋ କରୁଛେ, ହେଥିର୍ଲାଗି ବୋଲି ଆପଣଙ୍କର ଯେନ୍ ମାନଙ୍କର ଘରେ ମୁଇଁ ଏଇଟା ଲଗେଇଥିଲି, ମତେ କିଛିଟା ଦାଦା ନାନୀ ମାନେ, ସାଙ୍ଗସାଥି ମାନେ ସଜେସନ କରିଥିଲେ କି ଯେ ତାର ଫଣ୍ଟ ସାଇଜ ମାନେ ଟିକେ ଟିକେ ସାନ ହଉଛେ, ଆଉ ଟିକେ ସଟଲ କଲର ରହିଯାଉଛେ, ଟିକେ ଡାଉନ କଲର ରହିଯାଉଛେ, ଜକମକା ନାଇନ, ତ ଏଇଟା ଟିକେ ଇମ୍ପ୍ରୁଭ କର ବୋଲିକରି। ତ ଏନ୍ତା 500 ପିସ୍ ଏଛିନି ବି ଆହୁରି ମୋର୍ନ ପଡ଼ିଛେ। ବାକି ଯେହେତୁ ଆପଣମାନଙ୍କୁ ଭଲ ନାଇଁ ଲାଗଲା, ହେତ୍କି ଆପଣମାନେ ବେଟର ଚାହୁଁଛନ୍, ତ ସେତିକି ଡିସକଣ୍ଟିନ୍ୟୁ କରି କରି ଆଜି ହିଁ ଆପଣମାନଙ୍କର ସଜେସନକେ ଧ୍ୟାନ ଥି ରଖିକରି ଦେଖୁନ୍, ପୁରା ବ୍ରାଇଟ୍ କଲରର ଡିଜାଇନ ସବୁ ଚେଞ୍ଜ କରିକି ରଖା ହେଇଛେ। ଉପରେ ପୁରା ଦିଶୁଛେ ଏତେ ଫ୍ରି ସର୍ଭିସ ବୋଲିକରି ଦୋଗୋ କରି ଦିଶୁଛେ, ତଲେ ମୋର୍ ନମ୍ବର ଦୋଗୋ କରି ଦିଶୁଛେ, ଆଉ ବହୁତ ହି ପ୍ରିମିୟମ ଦିଶୁଛେ। ଦେଖୁନ୍, ବହୁତ ହି ପ୍ରିମିୟମ ଦିଶୁଛେ। ଆପଣମାନେ ଯେନ୍ ଯେନ୍ଟା, ଯେ ଯେ ବି ଯେତ୍କି ଲୋକର ବି କାମ କରିଥିଲୁ, ଯେନ୍ ଯେନ୍ଟା ବି ଆମକୁ ଅପଡେଟ୍ ଦେଇଥିଲେ କି ଯେ ଏଇଟା ବେଟର ହେଇପାରବା, ସେଟା ବେଟର ହେଇପାରବା। ଇଭେନ୍ ଏତ୍କି ସାନ୍ ଡିଟେଲିଂ ରଖା ହେଇଛେ। ଦେଖୁନ୍, ଇ ଜାଗାନ ଫ୍ରି ଲେଖା ହେଇଛେ ଯେନ, ଇତାର କଲର ଆଉ ଇ ସାଇଡରେ ଏନ୍ତା ଡିଜାଇନ ଦିଆ ହେଇଛେ, ଇତାର କଲର ସେମ୍ ଦିଶୁଥିଲା। ହେଥିର୍ ଲାଗି ବୋଲିକରି ହେଟା ବି ମତେ ଗୁଟେ ମୋର୍ ସାଙ୍ଗଟେ କହେଲା, ଟୁକେଲ ସାଙ୍ଗଟେ, ଟୁକେଲ ମାନଙ୍କର ଏନ୍ତା ସାନ୍ ସାନ୍ ଜିନିଷ ନୋଟିସ କରବାର ଅଭ୍ୟାସ ଅଛେ, ତ ସେଟା ବି ଚେଞ୍ଜ କରାହେଲା। ଦେଖୁନ୍, ଇ ଉପର ଆଡେ ଫ୍ରିର ସାଇଡରେ ସେମ୍ କଲରର ନା ଦେଇକରି ତଲାଡେ ଦିଆହେଲା। ମତେ ଆଶୁତୋଷ ଦା କହେଲେ କି ଯେ ନମ୍ବର ଆଉ ଟିକେ ବଡ ହେବାର କଥା, ତ ନମ୍ବର ବଡ କରାହେଲା। ମୋର୍ ଗୁଟେ ସାଙ୍ଗଟେ କହେଲା କି ଯେ ଫ୍ରି ବାଲାରେ ବେଶୀ ଜାଗା ରଖ, ସେଟା ରଖା ହେଲା। ଆଉ ଗୁଟେ ସାର୍ଟେ କହିଥିଲେ କି ଯେ ଲେଖବାର ଜାଗାଟା ଫଣ୍ଟର ସାଇଜ ମାନେ ଏଥିରେ ସାନ୍ ଅଛେ, ଏଥିରେ ବଡ କର। ତ ଯିଏ ଯାହା କହିଛନ୍, ଆପଣମାନଙ୍କର ସବକୁ ଏଇଟା କରାହେଇଛେ, ଆଉ ଆପଣମାନଙ୍କର ଭଲ ପାଇବାର ଲାଗି ହିଁ ଆମର ଦୁକାନ ଏତ୍କିରି ବଢିଆ ଚାଲିଛେ। ବହୁତ ବହୁତ ଧନ୍ୟବାଦ, ଏନ୍ତା ହିଁ ଭଲ ପାଉଥାଉନ୍। ଆଉ ଇ ଖୁସିରେ କାଲିର ଲାଗି ଗୁଟେ ସ୍ପେସିଆଲ ଅଫର ଛାଡୁଛେଁ। କାଲି ଶିବରାତ୍ରି ଦିନ କାମ ତ ନାଇଁ ହେଇପାରେ, ପିଲାକୁ ସବକୁ ଛୁଟି ଦିଆହେଇଛେ, ଲେକିନ୍ କାଲିକା ଯେନ୍ ମାନେ କଲ୍ ବୁକ୍ କରୁଛନ୍, ଆପଣଙ୍କର କାମ କରାବାର ଅଛେ ବୋଲିକରି, ତ ଯେନ୍ ଆମର 800 ଟଙ୍କା ମାତ୍ରରେ ଯେନ୍ ୱାଟର ଜେଟ୍ ପମ୍ପ ସର୍ଭିସିଂ ଥିଲା, ସେଟାକେ ଯେନ୍ 1000 ହେଇଯାଇଥିଲା, ସେତିକି ମୁଇଁ ବ୍ୟାକ୍ ଗୁଟେ ଦିନ ଲାଗି ଅଫର ଆନୁଛେଁ। କାଲି ଗୁଟେ ଦିନ ଯେନ୍ ମାନେ ବି ତାର ମାନେ ଆପଣ ଏଇଟା ବୁକ୍ କରୁଛନ୍ କଲ୍, ହେଇ 800 ଟଙ୍କା ମାତ୍ରରେ ଆପଣଙ୍କର ଜେଟ୍ ପମ୍ପ ସର୍ଭିସ କରି ଦିଆହବା। ସବକୁ ଆଡଭାନ୍ସ ଶିବରାତ୍ରିର ଜୁହାର। ଆଉ କିଏ କେନ ଉଜାଗର ରହୁଛନ୍ କହୁନ୍? ମୁଇଁ ତ ହୁମା ମନ୍ଦିରରେ ରହୁଛେଁ, ଯଦି ହେନକେ ଆସୁଛନ୍ ବୋଲେ ଆସୁନ୍, ଭେଟମା।